Hello everyone, welcome to our channel. ଆଜି ଦେଖୁନ୍, ମୁଇଁ ଗୁଟେ ନଡ଼ିଆର ନୂଆ ରେସିପିଟେ ଆନିକରି ଆଇଛେଁ, ନୂଆ ଜିନିଷଟେ ବନେଇଛେଁ। ତ ଦେଖୁନ୍ ଭିଡ଼ିଓ, ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ କରବେ। ଦେଖୁନ୍, ଇ ରେସିପିର ଲାଗି ପହେଲା ଆମେ ନେମା ନଡ଼ିଆ, ଫ୍ରେଶ୍ ନଡ଼ିଆ ନେଇଛେଁ ମୁଇଁ। ତ ଇଟା ଦେଖୁନ୍, ଗୁଟେ କଷି ନଡ଼ିଆଟେ ଆଉ ଇଟା ଗୁଟେ ନଡ଼ିଆ। ତ ପହେଲା ଆମେ କାଣା କର୍ମା, ନଡ଼ିଆକେ ଖଣ ଖଣ କରି ପହେଲା କାଟି ନେମା, ହିଟେଇ ନେମା। ନଡ଼ିଆକେ ହିଟେଇ କରି ପହେଲା ଖଣ ଖଣ କରିନେମା। ତାର୍ ଉପରର୍ ସେଲ୍‌କେ ଅଲଗେଇ ନେମା ଆମେ ତାର୍, ଆଉ ନଡ଼ିଆକେ ଛୋଟ୍ ଛୋଟ୍ ଖଣ ଖଣ କରି କରି ଆମେ କାଟିଦେମା। ତ ଇ ରେସିପିଟା ଦେଖୁନ୍, ବହୁତ ଭଲ୍ ଲାଗ୍ବା। ଘରେ ଜରୁର୍ ବନାବେ, ଆପଣ ଟ୍ରାଏ କରବେ। ମୁଇଁ ବନେଇଥିଲି, ବହୁତ ଭଲ୍ ଲାଗଲା। ସେଥିର ଲାଗି ଏଇଟା ମୁଇଁ ୟୁଟ୍ୟୁବରେ ଦେଖିକରି ବନେଇଥିଲି, ଆଉ ବହୁତ ଭଲ୍ ଲାଗଲା। ସେଥିର ଲାଗି ମୁଇଁ ଏଇଟା ଦଉଛେଁ। ଆପଣମାନେ ବି ବନଉନ୍, ଦେଖିବେ ବହୁତ ଭଲ୍ ଲାଗ୍ବା। ତ ଇନୁ ମୁଇଁ ନଡ଼ିଆକେ ପହେଲା ଏନ୍ତା ଖଣ ଖଣ କରି ସବୁ ଦେଖୁନ୍, ଛୋଟ୍ ଛୋଟ୍ ଖଣ ଖଣ କରି ଭଲସେ କାଟି ନେଇଛେଁ ପହେଲା। ଆଉ ତାର୍ ଯେନ୍ ବ୍ରାଉନ୍ କଲର୍ ତାର୍ ଛାଲି ବି ଅଲଗେଇ ନେମା। ଛାଲି ଅଲଗାଲେ ତାର୍ ରଙ୍ଗ ଭଲ୍ ନାଇଁ ଦିଶେ, ଅଲଗା କଲର୍ ହେଇଯିବା। ସେଥିର ଲାଗି ଏନ୍ତା ଭଲସେ କାଟିକରି, ସଫା କରି କରି ଭଲସେ କାଟି ନେମା ଆମେ। ତାପରେ ଇ ଛୋଟ୍ ଛୋଟ୍ ନଡ଼ିଆକେ ଆମେ କାଣା କର୍ମା, ଗୁଟେ ଗ୍ରାଇଣ୍ଡିଙ୍ଗ କରିନେମା, ଭଲସେ ଆମେ ଗ୍ରାଇଣ୍ଡିଙ୍ଗ କରିନେମା। ତ ପହେଲା ମୁଇଁ ନଡ଼ିଆକେ ଗ୍ରାଇଣ୍ଡିଙ୍ଗ କରିନେମି। ପହେଲା ଥରେ ଆମେ ଏଟାକେ ଗ୍ରାଇଣ୍ଡିଙ୍ଗ କରିନେମା ଆଉ ତାପରେ ଥରେ ଗ୍ରାଇଣ୍ଡିଙ୍ଗ କରି ସାରିଲା ପରେ ଦେଖୁନ୍, ଏନ୍ତା ହେଇଯିବା, ପୁରା ଛୋଟ୍ ଛୋଟ୍ ଖଣ୍ଡ ହେଇଯିବା। ତାପରେ ଏଥିରେ ଆମେ କାଣା କର୍ମା, 1 କପ୍ ପାଣି ଦେଇକରି ସେଟାକେ ଫେର୍ ଥରେ ଆମେ ଗ୍ରାଇଣ୍ଡିଙ୍ଗ କର୍ମା। ତ ଇନୁ ମୁଇଁ ଇହାଦେ 1 କପ୍ ପାଣି ମିଶାଲି ଏଥି। ତାପରେ ଏଟାକେ ଫେର୍ ଥରେ ଆମେ ଭଲସେ ଗ୍ରାଇଣ୍ଡିଙ୍ଗ କରିନେମା। ପୁରା ଯେନ୍ତା ନଡ଼ିଆର ରସ୍ ବାହାରି ଯିବା, ହେନ୍ତା ପୁରା ଗ୍ରାଇଣ୍ଡିଙ୍ଗ କରିନେମା। ଦେଖୁନ୍, 2 ନମ୍ବର ଥର ଗ୍ରାଇଣ୍ଡିଙ୍ଗ କଲା ପରେ କେନ୍ତା ହେଇଛେ ଦେଖୁନ୍। ତାପରେ ଏଟାକେ ଆମେ କାଣା କର୍ମା, ଗୁଟେ ଛନ୍ନିରେ ଏଟାକେ ଭଲସେ ଛାନି ନେମା ତାର୍ ରସ୍‌କେ। ଆମକୁ ଇନୁ ତାର୍ ରସ୍ ଦରକାର ଅଛେ, ନଡ଼ିଆ ରସ୍ ଦରକାର ଅଛେ, କୋକୋନଟ୍ ମିଲ୍କ। ତ ସେଥିର ଲାଗି ଆମେ ଏଟାକେ ଭଲସେ ଛାନି ନେମା। ତ ଏଥିରେ ଦେଖୁନ୍, ଭଲସେ ଏତେ ନାଇଁ ଗଲବାର୍, କପଡ଼ା ଗୁଟେରେ ଏଟାକେ ଛାନଲେ ବେଶୀ ଭଲ୍ ହେବା। ତ ମୁଇଁ ଏଥି ପହେଲା ଛାନି ଦେଖିଲି ଭଲସେ ଗଲବା କେଁ ବୋଲେ। ତ ଏତେ ଭଲସେ ଗଲୁଥିଲା, କିନ୍ତୁ ଏତ୍କି ଭଲସେ ନା ଗଲୁଥାଏ। ତ ତାପରେ ଏଟାକେ ମୁଇଁ କରି କୁରା ଦେଖିଲି, ନାଇଁ ହେଲା କି ଫେର୍ କପଡ଼ା ଗୁଟେରେ ବି ଛାନିଛେଁ। ତ ଦେଖୁନ୍, ଏଟାକେ ଏନ୍ତା କରି କରି ଆମେ ତାର୍ ସବୁ ରସ୍‌କେ, ନଡ଼ିଆ ରସ୍‌କେ ବାହାର୍ କରିଦେମା। ତ ତାପରେ ନଡ଼ିଆ ରସ୍‌କେ ବାହାର୍ କଲା ପରେ ଦେଖୁନ୍, ତାପରେ ଯେନ୍ ଆମର୍ ନଡ଼ିଆ ଯେନ୍ ରହିଯିବା, ସେ କପଡ଼ାରେ ବା ଛନ୍ନିରେ ଯେନ୍ ନଡ଼ିଆ ରହିଯାଇଛେ, ଦେଖୁନ୍, ଇଟାକେ ନେଇକରି ଆମେ ଫେର୍ ଗୁଟେ ନୂଆ ରେସିପିଟେ ବନାମା। ମୁଇଁ ଏଇ ଜିନିଷ୍‌କେ ନେଇକରି ଫେର୍ ଗୁଟେ ଜିନିଷ୍‌ଟେ ବନେଇଛେଁ, ଫେର୍ ଗୁଟେ ଚାଉଲର କେକ୍‌ଟେ ବନେଇଛେଁ। ତ ସେଟା ଆପଣମାନଙ୍କୁ ମୁଇଁ ନେକ୍ସଟ ଭିଡ଼ିଓରେ ଦେଖାମି, ଦେଖିବେ। ତାପରେ ଦେଖୁନ୍, ଯେନ୍ ନଡ଼ିଆ ରସ୍ ଆମେ ବାହାର୍ କରାଲା, ତାପରେ ଏଇ ନଡ଼ିଆ ରସ୍ ଗୁଟେ ଗିନାରେ 1 କପ୍ ନଡ଼ିଆ ରସ୍ ନେଇକରି ସେଥିରେ ଆମେ କାଣା କର୍ମା, କର୍ଣ୍ଣଫ୍ଲାୱାର, ଆରାରୁଟ୍ ପାଉଡର ଯେନ୍ଟା, ସେଟା ଆମେ ଏଥିରେ ଭଲସେ ମିଶେଇ ଦେମା, ମିକ୍ସ କରିନେମା। ତ ଆରାରୁଟ୍ ପାଉଡରକେ, କର୍ଣ୍ଣଫ୍ଲାୱାରକେ ଆମେ ଭଲସେ କୋକୋନଟ୍ ମିଲ୍କରେ ମିଶେଇ ନେମା, ଯେନ୍ତା କି ଲମ୍ପସ୍ ନାଇଁ ପଡ଼ବାର୍ କଥା, ଭଲସେ ତାହାକେ ଆମେ ମିକ୍ସ କର୍ମା। ତ ଦେଖୁନ୍, ଇହାଦେ ମୁଇଁ ଇନୁ କର୍ଣ୍ଣଫ୍ଲାୱାରକେ କାଣା କରୁଛେଁ, ନଡ଼ିଆ ରସ୍‌ରେ, ନଡ଼ିଆ ରସ୍ ଟିକେ ନେଇକରି ସେଥିରେ ଭଲସେ ମିଶେଇ ନଉଛେଁ। ଇନୁ କର୍ଣ୍ଣଫ୍ଲାୱାର ମୁଇଁ ଅଧା କପ୍ ନେଇଛେଁ। ତ ଆପଣ ଯେତେ ଆପଣଙ୍କର ପାଖେ ନଡ଼ିଆ ରସ୍ ଅଛେ, ସେ ହିସାବେ କର୍ଣ୍ଣଫ୍ଲାୱାର ନେବେ। ତ ଦେଖୁନ୍, ଏଟାକେ ମୁଇଁ ଭଲସେ ପୁରା ମିଶେଇ ଦେଲି, ନଡ଼ିଆ ରସ୍‌କେ ଆଉ କର୍ଣ୍ଣଫ୍ଲାୱାରକେ ଭଲସେ ପୁରା ମିଶେଇ ଦେଇଛେଁ। ତାପରେ ଆମର ବାକି ଯେନ୍ ଅଛେ ନଡ଼ିଆ ରସ୍‌ଟା, ସେଟା ଆମେ କାଣା କର୍ମା, ଗୁଟେ ପ୍ୟାନ୍‌ରେ ଆମେ ସେଟାକେ ପହେଲା ନେଇକରି ଗରମ୍ କର୍ମା। ତ ଗ୍ୟାସ୍ ଅନ୍ କରି ପହେଲା ଏଟା ଆମେ ଗରମ୍ କରବାର୍ ଲାଗି ବସେଇଛେଁ। ତ ଦେଖୁନ୍, ଏଟା ବସା ହେଇଛେ। ଗରମ୍ ହେଲା ପରେ ଆମେ ଥରେ ଯେତେବେଲେ ଫୁଟ୍ବା, ସେତେବେଲେ ଆମେ କାଣା କର୍ମା, ଗରମ୍ ହଉଥିବା ବେଲେ ତାର୍ ସାଙ୍ଗେ ଆମେ ଇନୁ ଚିନି ଆଡ଼୍ କର୍ମା। ସୁଗର ଯେତ୍କି ଦରକାର୍ ଆପଣ ସେ ଅନୁସାରେ, ଆପଣ ଯେତେ ନେଇଥିବେ ସେ ଅନୁସାରେ, ଆପଣ ଯେତେ ମିଠା ଖାଏସନ୍ ସେ ହିସାବରେ। ଆପଣ ଯଦି ମିଠା ବେଶୀ ନାଇଁ ଖାନ୍ ବେଲେ କମ୍ ଚିନି ଦେଇପାରବେ ଇନୁ। ତ ଆମେ ସେ ହିସାବେ ଆମେ ଇନୁ ଚିନି ନେଇଛେଁ। ଇନୁ 4-5 ଖାପନି ଚିନି ନେଇଛେଁ ଦେଖୁନ୍। ତ ଆପଣମାନେ ଆପଣଙ୍କର ହିସାବେ ଚିନି ଆଡ଼୍ କରବେ। ତ ଇନୁ ଆମେ ଚିନି ଆଡ଼୍ କରି ସାରଲା ପରେ ତାପରେ ସବୁକେ ଭଲସେ ଚିନି ଯେନ୍ତା ବିଲିଯିବା ସେଥିରେ ଏନ୍ତା ଟିକେ ମିକ୍ସ କରିନେମା, ଘାଣ୍ଟି ନେମା ସେଟାକେ। ଚିନିକେ ଭଲସେ ଯେନ୍ତା ମିଲେଇ ଯିବା କୋକୋନଟ୍ ମିଲ୍କରେ, ସେନ୍ତା ମିଶାମା। ତ ଦେଖୁନ୍, ଇନୁ ମୁଇଁ ପହେଲା ଟିକେ କେନ୍ତା ଚିନି ଦେଲା ପରେ ଏଠି କେନ୍ତା ଚଲଉଛେଁ, ଲାତିଲ୍ ରହେମା। ତ କାଣା ହେବା, ଚିନିଟା ଭଲସେ ମିଶିଯିବା ଜଲ୍ଦି। ତ ତାପରେ ଆମେ କାଣା କର୍ମା, ଏଥିରେ ଆମେ ଯେନ୍ ଆଗରୁ ଯେନ୍ ବନେଇଛୁଁ, କର୍ଣ୍ଣଫ୍ଲାୱାର ଆଉ କୋକୋନଟ୍ ମିଲ୍କ ନେଇକରି ଯେନ୍ ମିଶେଇକରି ରଖିଛୁଁ, ସେଟାକେ ଆମେ ଧୀରେ ଧୀରେ କରି ଏଥିରେ ଆଡ଼୍ କର୍ମା। ତ ଦେଖୁନ୍, ନଡ଼ିଆ ରସ୍ ଟିକେ ଟିକେ ଫୁଟି ବସଲାନ, ଉପରକେ ଉଠି ବସଲାନ ଦେଖୁନ୍। ତ ଯେତେବେଲେ ଏନ୍ତା ଫୁଟି ବସବା, ଆମେ ସେଥିରେ ଆଡ଼୍ କର୍ମା। ତ ଦେଖୁନ୍, ଇହାଦେ ଆମେ ସେ କର୍ଣ୍ଣଫ୍ଲାୱାର ଆଉ ନଡ଼ିଆର ରସ୍ ଯେନ୍, ସେଟାକେ ଆମେ ମିକ୍ସ କରିନେମା। ଭଲସେ ମିଶେଇ ନେଲା ପରେ ଦେଖୁନ୍ କେନ୍ତା ହେଇଯିବା ଯେ, ଇ ପ୍ରକାରେ ଫୁଟିଗଲା ପରେ ଏନ୍ତା ହେଇଯିବା, ଏଟା ମୋଟା ହେଇଯିବା ପୁରା ନଡ଼ିଆ ରସ୍ଟା। ତାପରେ ଏଟା ହେଇସାରିଲା ପରେ ଦେଖୁନ୍, ଏତ୍କିରି ହେଇସାରିଲା ପରେ ଆମେ କାଣା କର୍ମା, ଗ୍ୟାସ୍କେ ବନ୍ଦ କରିନେମା। ଆଉ ଏଟା କିଛି ଟାଇମ୍ ଥଣ୍ଡା ହେବାର୍ ଲାଗି ରଖିନେମା। ତାପରେ ଆମେ ଥଣ୍ଡା ହେଇସାରିଲା ପରେ, କିଛି ଟାଇମ୍ ଥଣ୍ଡା ହେଲା ପରେ, ଏଟାକେ ଯେକୌଣସି ଗୁଟେ ଆପଣ ଜିନିଷଟେ ନେଇପାରବେ, ଖୁରି ହଉ କି କଣ୍ଟେନର୍ ଜାଣା ଗୁଟେ ନେଇକରି ସେଥିରେ ଆମେ ଏଟାକେ ରୁକିନେମା। ଆଉ ତାପରେ ଏଟାକେ ଆମେ କାଣା କର୍ମା, ଫ୍ରିଜରେ 2 ଘଣ୍ଟା ଯାକ ରଖିନେମା ଥଣ୍ଡା ହେବାର୍ ଲାଗି। ତ ଦେଖୁନ୍, ଏଟା ମୁଇଁ କେକ୍ କଣ୍ଟେନର୍ ଗୁଟେ ମୁଇଁ ଇନୁ ନେଇଛେଁ, ଆଉ ସେଥିରେ ଏଟା ରଖିନେଇଛେଁ, ଆଉ ଏଟାକେ ମୁଇଁ ଏଟା ଇହାଦେ 2 ଘଣ୍ଟାରେ ରେଫ୍ରିଜରେଟରରେ ଭରି କରି ରଖିଦେମି। ତାପରେ ଦେଖୁନ୍, 2 ଘଣ୍ଟା ପରେ ଏଟା ଯେତେବେଲେ ଆମେ ଫ୍ରିଜରୁ ବାହାର କରିଛେଁ, ଦେଖୁନ୍ କାଣା ହେଇଛେ ଯେ ଆମର୍ ଯେନ୍ ନଡ଼ିଆର କେକ୍ଟା ତିଆରି ହେଇଯାଇଛେ। ତ ଇହାଦେ ମୁଇଁ ଏଟାକେ ଉଲଟଉଛେଁ, ଦେଖୁନ୍। ଦେଖୁନ୍ କେନ୍ତା ବଢ଼ିଆ ହେଇଛେ, ପୁରା ସଫ୍ଟ। ଏଟା ନି ଯେନ୍ ମାନଙ୍କର ଦାଁତ ବି ନାନ, ଏଜେଡ୍ ଲୋକମାନଙ୍କର ଖାଇବାର୍ ଲାଗି ବହୁତ ଭଲ, ବହୁତ ବଢ଼ିଆ ଲାଗଲା ବି। ତ ଆପଣମାନେ ଘରେ ପ୍ଲିଜ୍ ଟ୍ରାଏ କରବେ ଆଉ କହେବେ କେନ୍ତା ଲାଗଲା ଯେ। ବହୁତ ସିମ୍ପଲ୍ ଜିନିଷଟେ, କିଛି ଦରକାର ବି ନାଇଁ ପଡ଼ବାର୍, ଖାଲି ଚିନି ଆଉ କର୍ଣ୍ଣଫ୍ଲାୱାର ଟିକେ ହେଲେ ହେଲା, ଆଉ ନଡ଼ିଆ ଦରକାର, ଆଉ କିଛି ଦରକାର ବି ନାଇଁ ପଡ଼ବାର୍। ଆଉ ବହୁତ ଇଜିରେ, ବହୁତ କମ୍ ଟାଇମ୍ରେ ବି ହେଇଯାଉଛେ। ତ ଆପଣମାନେ ଘରେ ଥରେ ସିଓର ବନାବେ ଆଉ ଟେଷ୍ଟ କରବେ ଆଉ କେନ୍ତା ଲାଗଲା ଯେ କହେବେ। ମତେ ତ ବହୁତ ଭଲ୍ ଲାଗଲା, ଆଉ ଘରେ ବି ସମସ୍ତେ ବହୁତ ପସନ୍ଦ କଲେ। ତ ଦେଖୁନ୍ କେନ୍ତା ବଢ଼ିଆ ହେଇଛେ, ବହୁତ ସଫ୍ଟ ହେଇଛେ ଆଉ ବହୁତ ଭଲ୍ ବି ଲାଗଲା। ତ ଆପଣମାନଙ୍କୁ ଏଇଟା ମୁଇଁ କାଟିକରି ଦେଖଉଛେଁ, ଦେଖୁନ୍।